मेरा भाई तू कर। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ହେଇଗଲାନ ରାକ୍ଷୀ ପୂର୍ଣ୍ଣିମା, ସମସ୍ତଙ୍କୁ ରାକ୍ଷୀ ପୂର୍ଣ୍ଣିମାର ବହୁତ ବହୁତ ଶୁଭେଚ୍ଛା। ଆଉ ଇହାଦେ ବେଲେ ସକାଲୁ କିଏ ବାନ୍ଧବେ ବୋଲଛନ୍, କିଏ ଉପର ବେଲି ବାନ୍ଧବେ ବୋଲଛନ୍, କାଣା କରବେ ଯେ କିଏ ଜାନେ। ମୁଇଁ ତ ପୂଜା ପୂଜି ସାରି ସାରିଲିନ। ଆଉ ନିକେ ରାକ୍ଷୀ ଇଆଡ଼େ ପୂଜା ପୂଜି କରିଦେଲି। ଆଉ ନିକେ କାଲି ମିଠା ମୁଠି ବି କିଛି ନି ବନେଇନ, କାଏଁ ତାଙ୍କୁ ତ ଜର ଆନଲା ପୁରାପୁରି। କାଲି ନିକେ ଯେନ୍ ହେନୁ ମନ୍ଦିରରୁ ପଲେଇ ଆଇଲେ, ଖାନା ପିନା କିଛି ନି କରି ହେ ଟାଇମ୍ରୁ ଶୁଇଲେ ଯେ, ଶୁଇଲେ ଯେ, ଶୁଇଲେ ଯେ ନିକେ ଆଜି ସକାଲର 6 ବଜେ ପୁରା ଉଠିଛନ୍, ନନ୍ ଷ୍ଟପ୍ ପୁରା। ଏନ୍ତା ଜର୍ ଆଉ ଯାହା ନି କହି ନ ପାରେ ଯେନ୍ ଅବସ୍ଥା, ସବୁ ବର୍ଷ ହେନ୍ତା ଏକା ହେସନ୍। ଆଉ ଚାଲି ଚାଲି କରି ପୁରା ଗୋଡ଼ ମାନେ ପାଦ୍ ମାନେ ଫୁଲି ଯାଇଛେ। ବାକି ନି କାଲି ମେଡ଼ିସିନ୍ ରାତିରେ ଖାଇଲେ ଜର୍ରଟା ଆଉ ଗୋଟେ ପେନ୍ କିଲର୍ ବେଲେ ନିକେ ଆଜି ଭଲ୍ ଲାଗୁଛେ। ଆଉ ହେଟା ସକାଲୁ ସକାଲୁ ଗଲେ ନ ଛକ୍ ଆଡ଼େ, ଆଉ ନିକେ ହେଟା ମିଠା ତାକୁ କହିଛେ, ମିଠା ଆନିଦେବ ଯ ବୋଲିକିରି। ଆଉ ହେଟା ରାକ୍ଷୀ ତ ବାପାର୍ ହାତେ ତ ପଠେଇଦେଲି, ଅମିତରଟା, ବାବୁରଟା, ଆଉ ବାକି ବାନ୍ଧବାର୍ ଅଛେ, ଆୟୁଷ୍କେ ମାନେ ବାନ୍ଧବେ। ଆଉ ନିକେ ମୁଇଁ ମୋର୍ ଦାଦାକେ ବାନ୍ଧି ଯିମି, ବେଲେ ମୋର୍ ମାମୁର୍ ପୁଅ ଯେନ୍ଟା ବାନ୍ଧସି, ବେଲେ କେତେବେଲେ କାଣା ମୁଇଁ ଫୋନ୍ ଫାନ୍ ଟିକେ କରସି, ତାପରେ ସେ ହିସାବେ ସେଟା ସବୁ ରାକ୍ଷୀ ବାନ୍ଧବାକେ ପଡ଼ବା। ଆଉ ଭଦ୍ରାକାଲ୍ ବୋଲଛନ୍, 1:30 ବଜେ ପରେ ଅଧା ଲୋକ୍ ବାନ୍ଧବେ ବୋଲଛନ୍, ଅଧା ଲୋକ୍ କିଛି ନି ହୁଏ ବୋଲଛନ୍, କାଣା ହେବା ଯେ କିଏ ଜାନେ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ କେନ୍ତା କରି। ଆଉ ଗୋଡ଼ ଦେଖୁନ୍ କେନ୍ତା ଫୁଲିଛେ ଯେ। ଇହାଦେ ହେଟା ଚପଲ ମାଡ଼ିକି ଯାଇଥିଲେ ଯେ ନିକେ, ଚପଲ ହେଇଛି, ତାର ଉପର ଯାକର ଫେର୍ ସବୁ ଫୁଲି ଯାଇଛେ ଏଇଟା। ବେଲେ କେନ୍ତା ଲାଗିଥିବା ପୁରା, ଖାଲି ପାଟନାଗଡ଼ରୁ ହରିଶଙ୍କର ତ ଖାଲି ଗେଟି, ନି କହୁନ ପୁରା। ତ ଫାର୍ଷ୍ଟ ରାକ୍ଷୀ ନିକେ କାହ୍ନାକେ ବାନ୍ଧୁଛେ, ସବୁ ବର୍ଷ ପହଲା ଫାର୍ଷ୍ଟ ରାକ୍ଷୀ ନିକେ କାହ୍ନାକେ ବାନ୍ଧସି। ନା, ନା, ଏଟା ବନ୍ଦ କରିଦେବ। रुको, ତୋତେ ବାନ୍ଧି ଦେଉ। ହେଁ? ବାନ୍ଧି ଦେଉ, ବାନ୍ଧି ଦେଉ। ହେନେ ପଲେ ହେମାନେ ବରଗଡ଼ ଯିବେ ବୋଲି ବାନ୍ଧି। ହଁ, ଯିବେ, ଅଟକିବେ ଟିକେ। ସାଡ଼େ ଫେରି ଅଙ୍କିତ ମନ୍ଦିରରେ ଅଟକିଛି, ଯିବା ପଡ଼ବା। ହଁ, ଯା, ବସେଇ ଦେ ଟିକେ। ଯେତେ ଗିଫ୍ଟ ମାନେ ଆନଲୁ? ଟିକେ ରଖିବୁ। ଫ୍ରିଜରେ ଅଛି, ଯା ଆନବୁ। ଖୁବ୍ ପଛେ ଦେଲେ ନି ହୁଏ ନା କାଏଁ? ନାଇଁ, ନାଇଁ, ଇହାଦେ ଏକା ଦରକାର। ନାଇଁ, ଫଟୋ ଉଠାବା ଯିବେ। ଯା, ନି କର। ତୁଇ ବି କରବୁ ଯେ, ଦୁଇ ଜଣ କରବ। ଦିଦି ବଡ଼ ହେ, ଦିଦି ଆଗ କରବା, ତୁଇ ପଛେ କରବୁ। ଫଟୋ ଉଠା। ପହଲା ମୁଇଁ ରାକ୍ଷୀ ବାନ୍ଧମି ବୋଲିକିରି ପୁରା କାନ୍ଦି କାନ୍ଦି ଅଥା ହେଇଯାଉଛେ ଇଆଡ଼େ, ହେଥିର୍ ଲାଗି ନିକେ ଆଡ଼େ ଫେର୍ ସାଉଣ୍ଡ ଅଫ୍ କରିଦେଲି। ଆଉ ନାନୀ ତାକେ ହେଟା ବୁଝଉଛନ୍, ଚାଲ୍ ତୁଇ ବାନ୍ଧବୁ ଚାଲ୍, ନାନୀ ଦିଦି ବଡ଼ ଅଛେ, ସେ ପହଲା ବାନ୍ଧବା, ତାପରେ ତୁଇ ବାନ୍ଧବୁ ବୋଲିକିରି ତାକେ ଫେର୍ ଭୁର୍ତେ ଭୁର୍ତା କରି ଆନୁଛନ୍। ବେଲେ ରାକ୍ଷୀ ବାନ୍ଧବାର୍ ତା କେତେ ସଉକି, ବେଲେ ପହଲା ସେ କାଁ କରି ବାନ୍ଧିଦେଲା ବୋଲିକି ନିକେ ସିଆଡ଼େ ସେ ରଡ଼ୁଛେ ପୁରା ରଡ଼ି ରଡ଼ି ଅଥା। ଆଉ କାଲି ନିକେ ଦୁଇଟା କମେଣ୍ଟ ଆସିଥିଲା, ଆଉ ଇସା ଶ୍ରେୟାଂଶକେ କେନ୍ତା ରାକ୍ଷୀ ନି ବାନ୍ଧି ବୋଲିକିରି। ବାକି ଶ୍ରେୟାଂଶ ତ ଏଇନେ ନାଇଁ ନ ବଲାଙ୍ଗୀରେ, ତାପରେ ତାର୍ ରାକ୍ଷୀ ମାନେ ସବୁ ପଠା ହେଇଛେ, ବାପା ଯେନ୍ ଆସିଥିଲେ, ବାପାର୍ ହାତେ ଏକା ସବୁକର୍ ରାକ୍ଷୀ ମାନେ ପଠେଇ ଦେଇଛୁଁ, ଆଉ ମା ସେନେ ସବୁ ବାନ୍ଧିଥିବା। ଆଉ ଆପଣମାନେ ଭିଡ଼ିଓରେ ଲାଷ୍ଟରେ ଦେଖିବେ, ଆଉ ତାର୍ ବି ରାକ୍ଷୀର ଭିଡ଼ିଓ ମାନେ ସବୁ ଅଛେ। ଓକେ, ଚଲୋ। ଟିକେ ମେରା ଭାଇ, ତୁ ଟିକେ ଦେଖିଲୁ, କଲ୍ ଆସିଗଲା। ପହଞ୍ଚିଲୁ। କର, ଜୋର ସେ କର ଟିକେ। ଚାଲ, ମତେ ବାନ୍ଧ ମାମୁନ୍। ନମ ଟିକେ କରିଦେ, ଦାଦା, ନମ ଟିକେ କରିଦେ। ନମ କରିଦେ। ଆଉ ଗେଲ ଟିକେ କରିଦେବୁ, ଯା, ଗେଲ ଟିକେ। ଗେଲ ଟିକେ ନି କରିଦେ। ଚକୋଲେଟ୍ ଦେଇଛି ଜି। ଯ, ଯ। ମୁହଁ ଟିକେ ବନ୍ଦ କର। ମିଠା ଖୁଏଇ ଦେ। ହଁ, ଆଲତି ଦେ। ମାମୁନ୍ ରାକ୍ଷୀ ଦେଖୁ ବେଟା। ଦିଦି, ମାମୁନ୍। Pink, pink. ଆଜି ରନ୍ଧା ବଢ଼ାରେ ବେଲେ ଦେଖୁନ୍, ଆଜି ଲାଷ୍ଟ ସୋମବାର, ଆଉ ଆଜି ଅରୁଆ ଖାଇବେ ଇମାନେ। ଆଉ ନିକେ ଏଇଟା ମୁଗ୍ ଦାଏଲ୍ ହେକା, ଆଉ ଏଇଟା ଘରର୍ ମୁଗ୍ ଦାଏଲ୍, ଏଇଟା ଘି ବାଲା, ଆଉ ଏଇଟା ପୁଟଲ୍, କଙ୍କଡ଼ୋ ଆଉ ସବୁ ଚିପ୍ସ, ଆଉ ସିଆଡ଼େ ଏଟା ମୂଲା ଶାଗ୍ ସିଝା ହେଲାନ। ଆଉ ଏଥିରେ ଦେଖୁନ୍ ନାନୀ ଏଇଟା କାଁ କାଁଟା ମାନେ ସାନୁଛନ୍ ଯେ ସବୁ ବେଲେ ଆପଣମାନେ ପଚରାସନ୍। ଆରାରୁଟ୍ ପାଉଡର ଦିଆହେସି, ଚାଉଲ୍ ଗୁଣ୍ଡ ଦିଆହେସି, ମିର୍ଚା, ଧନିଆ, ଜିରା, ସବୁ ମସଲା ଦିଆହେସି। ଆଉ ଏଇଟା ମୂଲା ଶାଗ୍ ସିଝେଇଛୁଁ, ଏଇଟା ନି ପରଝିବାର୍ ତାଲି। ଆଉ ନିକେ ଏଇଟା ଖାନା ପିନା ଟାଇମ୍ ହେଇଗଲାନ। ତାପରେ ମନ୍ଦିରରୁ ଏଇଟା ନିକେ ପ୍ରସାଦ ଆନଲେ, ବେଲେ ନିକେ କାଲିର ଏଇଟା ଆମିଲ୍ ଆଉ ଦାଏଲ୍ ଘରର୍ଟା, ଇ ତରକାରୀ ବି କରିଥିଲୁ। ଏଇଟା ଦୁଇ ଲୋକର୍ ଲାଗି ବାଢ଼ି ଦେଇଛେଁ, ଆଉ ଏଇଟା ମୋର୍ ଥାଲି ଦେଖୁନ୍, ଏତ୍କି ମୁଇଁ ଭାତ୍ ଖାଏସି, ଆଉ ଟିକେ ଅରୁଆ ଭାତ୍ ବେଲେ ବେଶୀ। ଆଉ ତାପରେ ନିକେ ଏଇଟା ଆଦିଆ ଦିଦିଟା, ଏଇଟା ରିଶୁ ଦିଦିଟା, ଏଇଟା ମୋରଟା, ବୁଝିଲ? ଶଙ୍କର ଟିକେ ଆଉ ଗୋଟେ ମାଖି ଦେ। ଏଇଟା ସବୁ ଦିଦି ମାନଙ୍କରଟା। ଏଇଟା ଗୋଟେ ଧରିଥା। ଏଇଟା ଗୋଟେ ଧରିଥା କଣ? ଏଇଟା ଗୋଟେ ଧରିଥା। ଏତେ, ଏତେ। ଏତେ, ଏତେ ବାବୁ। ଏଇ। ସଙ୍ଗୀତା। ଓରେ ଧନ। ତୁଲି ନି ଜାନବାର ତୁଇ। ଆନ୍। ଇଟା ମୋରଟା, ରାକ୍ଷୀ ପିନ୍ଧେଇ ଦେମି ଆନ୍ ସୁନା। ମୋର୍ ଧନକେ ରାକ୍ଷୀ ପିନ୍ଧଉଛେଁ ମୁଇଁ। ଇଟା ମୋରଟା କେନା ବହି ଦେଖେଇ ଦେଇଛେ ରେ ମୋର୍ ସୁନା। ଆନ୍, ଆନ୍, ପିନ୍ଧେଇ ଦେମି, ଆନ୍, ଆନ୍, ଆନ୍ ସୁନା। ଇଟା ମୋରଟା ଇଟା। ଶୁନ୍, ଆଉ ଇଶା ଦିଦିଟା କେନ୍ଟା? ଏ ଦେ, ଇଟା ହଉଛେ। କାହିଁ ହେଲା ସେ କାର୍ଟୁନ ବାଲା? ଇଟା ଇଶା ଦିଦିଟା ଗୁଟେ, ଇନୁ। ଖୁଲି ଦେଇଥିତୁ ବେଲେ କାଣା ରେ ମା? ହଁ। ଇଟା ହଉଛେ ଇଶା ଦିଦିଟା। ହଁ, ଇଶା ଦିଦିଟା। ଆର୍ ପିନ୍ଧେଇ ଦେମି, ଆନ୍, ଇଶା ଦିଦିଟା ଇଟା। ଆନ୍ ଦେଖା। ଆର୍ ଇଟା ସେ ଆଦିଆ ଦିଦିଟା। ହେଲା ରେ ଆଦିଆ ଦିଦିଟା ଇଟା। ଆନ୍। ଇଟା ସେ ରିଶୁ ଦିଦିଟା ଗୁଟେ। ଆର୍ ଥରେ, ଇଟା ମଖେଇ ଦବ ତ, ଚନ୍ଦନ ଆଉ ଗୁଟେ ବାନ୍ଧି ଦବ। ର, ର, ଆଉ ଗୁଟେ? ରିଶାରଟା ଗୁଟେ କାଇ। ଆଦିଆ ଦିଦିଟା ଗୁଟେ, ଆଉ ଗୁଟେ ଥିଲା ଝି। ସେଇ। ଏ ଦେ, ଏ ଦେ, ଏ ଦେ, ଏ ଦେ। ରହ, ଚନ୍ଦନ ଟିକେ ବନ୍ଦ କର ତ, ସର୍ଟ ବନାବେ ମା। ଇଟା ହଉଛେ ଆଉ ଟିକେ ରିଶୁ ଦିଦିଟା। ଚନ୍ଦନ ଟିକେ, ସର୍ଟ ବନାବେ। ଇଟା ହଉଛେ ରିଶୁ ଦିଦିଟା, ଇଟା ହଉଛେ ମୋରଟା, ଇଟା ହଉଛେ ଆଦିଆ ଦିଦିଟା, ଇଟା ହଉଛେ ଇଶା ଦିଦିଟା, ଇଟା ହଉଛେ ରିଶୁ ଦିଦିଟା ରେ, ମାମୁନ୍ ଦିଦିଟା ଇଟା। ର, ର, ରହିଥା, ର, ରହିଥା, ରହିଥା ଗା ଧନ। ରହିଥା ରେ। ଏ ଧରେ କଦଲୀ, କଦଲୀ ଧର, କଦଲୀ ମାମ କରବୁ ଧର, ମାମ, ମାମ। ଇଟା ମାମ ମାମ କରବୁ, ହେତେ ନା? ଇଟା ମାମ ମାମ କରବୁ, ଇଟା ହେଲା ରେ ମୋର୍ ପଇସା, ଇଟା ଚକୋଲେଟ୍ ଘିନବୁ ଧନ। ଇଟା ଚକୋଲେଟ୍ ଘିନବୁ ଇଟା। ଇ ପଇସା ଧରି ଚକୋଲେଟ୍ ଘିନବୁ। ଏ ଦେଖ, ବାବୁ। ମାମା। ହେଲା। ଆମ କେନ୍ତା ଖାଉଥିଲୁ ସକାଲେ ସେ? ସକାଲେ କେନ୍ତା ଖାଇଲୁ? ସକାଲେ ଖାଇଲୁ? କିଛି ନି ବୋଲଛି। ମା, ଇଆଡ଼େ ଦେଖ। ଭଲ। ବାବୁ, ଏ ଦେ, ଏ ଦେ, ଏ ଦେ, ଏ ଦେ। ଇଟା ବାପାରଟା, ବାପା ଆସଲେ ପିନ୍ଧବା ଇଟା, ଇଟା ମା'ରଟା, ଇଟା ଦାଦାରଟା, ଦାଦାକେ ଇଶା ଦିଦି ପଠେଇଥିଲା, କାହିଁ ନି ପିନ୍ଧଲେ ଯେ କିଏ ଜାନେ। ଇଟା ନାନୀ ପଠେଇ ଦେଇଛେ। ଇଟା ନାନୀ ପଠେଇଛେ ଅମିତରଟା। ଇହାଦେ ନିକେ ଇଟା ମୁଇଁ ବାଜଲାନ 4:30 ଆଡ଼େ, ଆଉ ଏଇଟା ମୁଇଁ ବାହାରି ବୁହୁରା ସାଇଲିନ ଆଉ ରାକ୍ଷୀ ବାନ୍ଧି ଯିବାର୍ ଲାଗି। ଇଶା ଯାଇଛେ ଟିଉସନ୍, ଟିଉସନ୍ରୁ ଆସ୍ଲା ପରେ ଇଶା ଆଉ ମୁଇଁ ଯିମୁ ମୋର୍ ମାମୁଁ ଘରକେ, ଆଉ ମୁଇଁ ମୋର୍ ଦାଦାକେ ରାକ୍ଷୀ ବାନ୍ଧି ଯିମି। ଆଉ ଇଶା ବାନ୍ଧବା ସାଇରାମକେ। ତ ଏଇଟା ରେଡ଼ି ହେଇଛେ, ତାର ଅଟକିଛେ କେତେବେଲେ ଆଏବା ବୋଲିକିରି। ଆଉ ନିକେ ପୁରା ଖରା ବି ଆଜି ମସ୍ତ ଖରା ହଉଛେ ପୁରାପୁରି। କପଡ଼ା ମାନେ ବି ପୁରା କାଲିରଟା ବି ନି ଶୁଖିଥେ, କାଲିରଟା ଶୁଖାଲି, ଆଜିରଟା ଶୁଖାଲି, ଆର୍ ଶୁଖୁଛେ ତାଲି ନି ଉଲବାର୍ ତାଲି ବି। ଆଉ ନିକେ ରାକ୍ଷୀ ଆଉ ଇଟା ମୁଇଁ ମୋର୍ ଦାଦାକେ ଫେର୍ ରାକ୍ଷୀ ବାନ୍ଧି ଗଲି, ଆଉ ଇଟା ଆସିଗଲୁନ ଇନକେ। ଆଉ ମୁଇଁ ପହଲା ଇଟା ମୋର୍ ଦାଦାକେ ବାନ୍ଧି ସାରିଲେ, ତାପରେ ଫେର୍ ଇଶା ବାନ୍ଧବା ସାଇରାମକେ। ଆଉ ଗୁଟେ ଦାଦା ଗାଁରେ ଅଛେ, ସେ ନାଇଁନ ଇନେ। ଆଉ ଇଟା ମୁଇଁ ପୁରା ସାନ୍ଦିନୁ ଏକା ରାକ୍ଷୀ ଆଉ ଭାଇଜୁନ୍ତିଆ କରସିଁ। ଆଉ ଅମିତ୍ ତ ଇହାଦେ ନାଇଁନ, ଏତେ ଦୂରେ ଅଛେ, ତାର୍ ରାକ୍ଷୀ ପଠା ହେଇଛେ। ତାର୍ ରାକ୍ଷୀ ପଠା ହେଇଛେ ବି, ସେ ବି ସେନେ ନାଇଁନ, ସେ ହେଟା ସେ ଫେର୍ ଡ୍ୟୁଟିରେ ଭୁବନେଶ୍ୱର ଆଡ଼େ ସେ ଯାଇଛେ, ଆଉ ସେନେ ନାଇଁନ। ତାପରେ ମା ବୋଲୁଥିଲା ନୂଆଖାଇ ଟାଇମ୍ରେ, ନୂଆଖାଇ ଦିନେ ଆସ୍ବୁ ଯେ ଏଟା ଅମିତ୍କେ ବାନ୍ଧବୁ ବୋଲୁଥିଲା। ବେଲେ ଦେଖୁଁ, ସେମାନେ ତ 4-5 ତାରିଖ ଆଡ଼େ ଆସ୍ବେ, ଆଉ ନୂଆଖାଇ ଲାଗି ହେଟା 4-5 ଦିନ୍ ଲାଗି ଆସ୍ବେ। ତାପରେ ଏଇଟା ବାନ୍ଧି ବୁନ୍ଧା କରି ଫେର୍ ମାର୍କେଟ ଟିକେ ଯିମୁ। ମାର୍କେଟ କାହିଁ ଯିମୁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ବଢ଼ିଆ ଜିନିଷ୍ଟେ ନୂଆଖାଇର ଘିନା ବିକା ଏନ। ବେଲେ ଦୁଇ ମା ଝି ବାହାରିଛୁଁ ଯେ ନିକେ, ସେଟା କାମଟା ସାରିଦେମୁ ବୋଲିକିରି ହେଟା ଭାବିଛୁଁ। ପାନି ପଡ଼ିଛି। ସ୍ପେଶାଲଟା ଆନିଛି। ଆରେ। ଆଉ ଇଟା ଆମେ ପଲେଇ ଆସ୍ଲୁନ, ଆଉ ମାମୁଁ ଆସ୍ଲେ, ମାମୁଁ ହେଟା ଛକେ ଉତରେଇ ଦେବେ, ଆଉ ଇଶା ମୁଇଁ ଯିମୁ ମାର୍କେଟ। ଆଉ ଆକ୍ଚୁଆଲି କାଣା ହେଇଥିଲା କି ମୁଇଁ ଇଶାର ନିକେ ନୂଆଖାଇର ଡ୍ରେସ୍ ଯେନ୍ଟା ପିନ୍ଧବା, ଦୁଇ ବୁହେନ୍ର ଲାଗି କପଡ଼ା ଘିନିକରି ମୁଇଁ ଟେଲର୍ ପାଖେ ଦେଇ ଦେଇଥିଲି, ସେ ମଉସା ପାଖେ। ବେଲେ ନିକେ, ଆଉ ତାର୍ ମାପ୍ ବେଲେ ସାର୍ଟ ଗୁଟେ ନେଇଥିଲି, ବେଲେ ସେ ବୋଇଲେ କି ତାହାକେ ଡାକି ଆନଲେ ଭଲସେ ମାପ୍ ନେଇ ହେବା ବୋଇଲେ। ବେଲେ ଇଟା ଆମେ ଫେର୍ ଇନକେ ପଲେଇ ଆସ୍ଲୁନ। ଆଉ ଇଟା ନିକେ ପ୍ରିନ୍ସ ଟେଲର୍ ବହୁତ ବଢ଼ିଆ ପୁରା ପରଫେକ୍ଟ ସିଲାସନ୍ ପୁରାପୁରି ସବୁ ଡ୍ରେସ୍ ହଉ, ବ୍ଲାଉଜ୍ ହଉ। ଆଉ ବେଲେ ଭଲ୍ ଭଲ୍ ବ୍ଲାଉଜ୍ ମାନେ ମୁଇଁ ଦେସି ବୋଲୁନ୍ ତ, ଏତ୍କି ଦୁରିଆ ଟିକେ ହେଇଯାଏସି କିନି, ନିହେଲେ ଆମର୍ ପାଖେ ମୁଇଁ ହେନ ସବୁ ସିଲାସି, ଯେନ୍ଟା ମାନେ ସାଧାଟା ମାନେ। ଆଉ ଇଟା ଫେର୍ ଇନକେ ଆସ୍ଲୁନ, ଇଟା ତାର୍ ମାପ୍ ମାନେ ସବୁ ନେବେ, ଆଉ ତାପରେ ରିଶାର ଡ୍ରେସ୍ଟେ ହେଟା ଆନିଛେ, ଆଉ ତାର୍ ହିସାବେ ସେ ଡ୍ରେସ୍ ହେଟା ସିଲେଇ ଦେବେ। ଆଉ ଇତାରଟା ବୋଇଲେ କୁର୍ତ୍ତି ବୋଇଲେ ନିକେ ସର୍ଟଟା ନିକେ ଜିନ୍ସରେ ପିନ୍ଧବାରଟା ହେନ୍ତାଟା ବଇଛେ। ଆଉ ଇ କପଡ଼ା ଇଟା ମତେ ଭଲ୍ ଲାଗଲା, ଇ କପଡ଼ା ଆନିଛେ ଦୁଇ ଲୋକର୍ ଲାଗି ମ୍ୟାଚିଂ ମ୍ୟାଚିଂ ହେବା, ଇଶା ରିଶା ଦୁଇ ଜଣଙ୍କରଟା। ଆଉ ତାର୍ ଲାଗି ଫ୍ରକ୍ ହେବା, ଆଉ ଇତାର୍ ଲାଗି ହେଟା ସର୍ଟ କୁର୍ତ୍ତି ହେବା। ହଁ, 1/3। କାଁ ହେଲା? ତ ଏଇଟା ଆମେ ଦେଇଦେଲୁ ଡ୍ରେସ୍ ମାପ୍, ଆଉ ଏଇଟା ଯାଉଛୁ ଘରକେ। ଆଉ ଇ ଅନ୍ନପୂର୍ଣ୍ଣା ସାଇଡ୍ ଗଲିରେ ଏକା ଟେଲର୍ ଦୁକାନ ଅଛେ। ବେଲେ ନିକେ ଶାଢ଼ୀ ଗୁଟେ ବାହାରେ ଓହ୍ଲା ହେଇଥିଲା, କଟନ୍ ଶାଢ଼ୀଟେ ବୋଲୁନ୍ ତ, ଭଲ୍ ଲାଗଲା ବେଲେ ସେ ଶାଢ଼ୀ ଗୁଟେ ଘିନିକରି ପଲେଇ ଆସ୍ଲି। କେତେବେଲେ ପଛେ କେତେବେଲେ ଦେଖାମି ଆଉ ଶାଢ଼ୀ ସେଟା। ଠିଆ ଗୋଟେ ଫଟୋ ଉଠା। ମୁଇଁ ଆସ୍ଲାକେ ଜଲ୍ଦି ଦେଇଦେଲା। ତୁଇ ଷ୍ଟିମ୍ ବାଲା ଖା ବେଟା, ହଁ, ହେଟା ଖା। ହଁ, କରବା ନାଇଁ ହେଲେ ମାମୁ। ହଁ। ହଁ, ନି କରେ। ମାମୁନ୍। ମାମୁନ୍ ହ୍ୱାଇଟ୍ ଥି ବୁଥି ବୁଥି ଖା। मैं व्हाइट ଖାକା। ନାକୁ ପେନ୍ ବାହାରି ଯିବା। କେନ୍ତା ଲାଗୁଛେ? ଖାଇ ତ ଦିଅ ତାକେ। କେନ୍ତା ଲାଗୁଛେ କହ? ଇଆଡ଼େ ଦେଖ, ଇଆଡ଼େ ଦେଖ। ଲଲି। ହେ, ରାଗ କରବା, ନି ଦିଅ ମିର୍ଚା ନି। ସେ ଡେବରି ହାତେ କୁରକୁରି ଯେ। ମାମି ମଗଉଛେ।